ଟ୍ରେନ୍ ଇଟା ମାନେ। ହ୍ୟାଲୋ। ନାଇଁ, ନାଇଁ, ଇଟା ବଜପଡ଼ା ତ ଦେଖ। ହଁ, ହଁ। ତ ଫ୍ରେଣ୍ଡ ମାନେ, ଇଟା ମୁଇଁ ବସ୍ ଷ୍ଟାଣ୍ଡକେ ପହଞ୍ଚି ଗଲିନ, ଆମର୍ ବସ୍ ଷ୍ଟାଣ୍ଡକେ, ବଲାଙ୍ଗୀର ବସ୍ ଷ୍ଟାଣ୍ଡକେ। ଆଉ ମୋର୍ ବହେନ୍ ଆସବାରଟା ଲେଟ୍ ହଉଛେ ଯେ ଆମେ ଇଟା ଅଟକିଛେ, ମୋର୍ ବହେନ୍ ମତେ ନେଇ ଆସବା। ବହୁତ ହର୍ନ ମାରୁଛନ୍, କେନ୍କେ ଯିବା କେ ବୋଲିକିରି ପଚରୁଛନ୍। ତ ଟିକେ ଅଟକିମି ମୁଇଁ ଆଉ ଯିମି। ଆଉ ବସ୍ ଷ୍ଟାଣ୍ଡର ମାହୋଲ ଦେଖ। ପହିଲା ପହିଲା ଯେତେବେଲେ ନୂଆ ନୂଆ ବନିଥିଲା, ବହୁତ ବୁଲି ଆସୁଥିଲୁ, ଆମେ ବି ଆସୁଥିଲୁ, ଆଉ ସମସ୍ତେ ବି ବହୁତ ଆସୁଥିଲେ, ପାର୍କ ବୁଲି ଆସୁଥିଲେ। ଆଉ ଏବେକା ଯାହାକେ ଦରକାର ବସ୍ ଷ୍ଟାଣ୍ଡର କାମ ଅଛି, ସେମାନେ ହିଁ ଆସୁଛନ୍, ଆଉ ନାହେଲେ ନାଇଁ ବୁଲି ଆସବାର୍ ନା। ଦେଖିଦ ବସ୍ ଷ୍ଟାଣ୍ଡର ନଜାରା, ବ୍ୟାକ୍ ସାଇଡ଼୍ରେ ବହୁତ ଗୁଡ଼େ ବସ୍ ଅଛି, ଲୋକ୍ ବି ଅଛନ୍। ଠିକ୍ ଅଛେ ଫ୍ରେଣ୍ଡ ମାନେ, ଆସିଲେ ଆମେ ଗଲା ଆମେ। କାଣା କରୁଛୁ? ମତେ ଦେଖା ଟିକେ। କରୁଛୁ କି କାଣା? ବସ୍ ଷ୍ଟାଣ୍ଡରୁ ଆସ୍ଲୁ, ବହୁତ ଲେଟ୍ ତକ୍ ଟିକେ ମୋର୍ ବହେନ୍ ଆସ୍ଲା, କାଏଁ ଲାଗି ଆଜି ବସ୍ ଜଲ୍ଦି ପହଞ୍ଚିଲା। ତାପରେ ଇ ଆସ୍ଲା ପରେ ଏଇଟା ଆମେ ମାର୍କେଟ ଆଡ଼େ ଟିକେ ଯାଉଛୁ। ଏନ୍ତା ଯାଏସୁଁ, ଆମର୍ ସଣ୍ଡେରେ ଟିକେ କାମ ବି ପଡ଼୍ସି ତ ଯାଉଛୁ ମାର୍କେଟ ଆଡ଼େ। କାଣା କାଣା ନେମା, କାଣା କର୍ମା, ମୁଇଁ ଆପଣମାନଙ୍କୁ ଟିକେ ଟିକେ ଦେଖାମି। ଚାଲୁନ୍ ଯିମା। ଏଇଟା ଆମର୍ RT office ନୁ ସିଧା ଟିଟଲାଗଡ଼ ରୋଡ ଏଇଟା। ଆଉ କେନ୍ ଜାଗାରେ ଏଇଟା ମୁଇଁ ପହଞ୍ଚିଛେଁ, ସିଓର କମେଣ୍ଟ କରିକିରି କହେବେ। ଆପଣମାନେ ବଲାଙ୍ଗୀରର ବେଲେ ନିହାତି କହେବେ ଇ ରୋଡ କେନ୍ ଜାଗା ଏ। ଆଉ ଇଟା ଆମେ ପହଞ୍ଚି ଯାଇଥିଲୁ ଆମର୍ ମାର୍ବଲ ଦୁକାନରେ। ମାର୍ବଲର କାମ ଆମର୍ ଘରେ ଟିକେ ଚାଲିଛେ ତ, ଲାଟ୍ରିନ୍ ତିଆରି ହଉଛେ, ତ ସେନ ମାର୍ବଲ ଫିଟିଂ କରବାର ଅଛେ। ହେଥିର ଲାଗି ଆମେ ଦୁଇ ବହେନ୍ ଯାଇଥିଲୁ ଦେଖି, ମାନେ କେନ୍ଟା ଆନମୁ, ଚଏସ୍ କରମୁ ଆଉ କେତେ କାଣା ସବୁ ପଚରିକିରି ଫେର୍ ଥରେ ଯିମୁ ଆନବାର୍ ଲାଗି। ତ ଇନ ଆମକେ ବହୁତଟେ ଡିଜାଇନ୍ ଦେଖାଲେ। ଦେଖୁନ୍, ଏ ଭାଇ ଯାଇକିରି ଇଟା ମତେ ଡିଜାଇନ୍ ଦେଖେଇ ଦଉଛନ୍, ଦେଖ ଇଆଡ଼େ ବି ବୋଲି। ତ ଠିକ୍ ଠାକ୍ ସବୁ ବଢ଼ିଆ ଡିଜାଇନ୍ ମାନେ ଅଛେ। ଆପଣମାନେ ବି ଆସନ୍ ବଲାଙ୍ଗୀରେ, ବହୁତ ଜାଗା ଲୋକ୍ ଆପଣମାନେ ଆସିକି ତ ନେଇ ସାରିଥିବେ, ଫିର୍ ବି ଯାହାକେ ଦରକାର ଆସନ୍ ଆଉ ନେଉନ୍। ଭଲ୍ ରେଟ୍ ବି ଲାଗିଛେ। ତ ଆଜି ଆମେ ଖାଲି ଚଏସ୍ କରିକିରି ଆସ୍ଲୁ, ଏନ୍ତା ମାଛ ଡିଜାଇନ୍ର ନେଇକିରି ଯିମୁ। ଇଟା ଦେଖୁନ୍, ହେଟା ତ ଲାଟ୍ରିନ୍ରେ ଦିୱାଲ୍ରେ ଲାଗ୍ବା, ଆଉ ଏଇଟା ଫ୍ଲୋରିଂ ହେବା ତଲେ ଯେନ୍ଟା। ଦେଖୁନ୍, ମସ୍ତ ଡିଜାଇନ୍ ମାନେ ଥିଲା, ଦେଖଉଥିଲେ, ଆଉ ରେଟ୍ ବି ଠିକ୍ ଠାକ୍ ଅଛେ, ଚଲବା। ଆମର୍ ଗରିବ୍ ଦୁଖିର୍ ଲାଗି ଟିକେ ଜହ ହେଇଯିବା, ଫେର୍ ବି ଠିକ୍ ଅଛେ। ଏଟା ପୁରା କେନ୍ଟା? ଏଇଟା 300। ମାର୍ବଲ, ଆଉ ଏଇଟା ଟିକେ ଖଦଡ଼ା ମାର୍ବଲ ଯେନ୍ଟା ଏଇଟା। ହଁ, ମ୍ୟାଟ୍ ଫିନିଶ୍। ଏଇଟା କେତେ? କେତେ ପିସ୍? 240 ଏଇଟା। 640। ଆଉ ଏ ଉପରଟା ବି? ମଇଲା ଘରକେ ଏଇଟା, ଏଇଟା ବି ଦେ। ହଁ, ହଁ। ମାଡ଼ି ଦେଲେ ଭାଙ୍ଗି ଯିବା କେଁ? ପଡ଼ିଗଲେ ସଲଟି ଯିବ। ୱାଓ, ଏଇଟା ବି ଭଲ୍ ଦିଶୁଛେ ତ। ମ୍ୟାଟ୍ ମ୍ୟାଟ୍ ଟିକେ। Mat mat. ଏଇଟା ବି ଭଲ୍ ଦିଶୁଛେ ଏଇଟା। ଏଇଟା ଖଦଡ଼ା ଅଛେ। କେତେ ପଡ଼ବା? 640 ଟୁ କେତେ ପଡ଼ବା? କେତେ ଗୋଟେ କରବେ ନା? ଆଜ୍ଞା, କାଇଁ ନେବେ? ଏଇଟା ଗାଇ। ଆର ଆଜ୍ଞା କାଇଁ ନେବେ? ଶ୍ୟାମ ଆଜ୍ଞା। ନାଇଁ, ଇନ ଆଉ ଗୁଟେ ଯେନ୍ ଥିଲେ, କେନ୍ ଆସେ? ସେଟା ଛୋଟ୍ ସିମେଣ୍ଟ ଆଡ଼େ ଦେଇ ଦେଇଛନ୍ ଶ୍ୟାମ ଆଜ୍ଞା। ଆଜ୍ଞା ବଇସନ୍। ଏଇଟା ଶୀଘ୍ର। ହଁ, ଠିକ୍ ଅଛି। ବୋଇଲେ ୱାଲ୍ ଅଲଗା, ଆର୍ ଏଇଟା ଅଲଗା, ସତ୍ କଥା। ଆମେ ମାର୍କେଟରୁ ଆସ୍ଲା ବେଲେ ମଞ୍ଚୁରିଆନ୍ ଆଉ ପାସ୍ତା ଧରିକିରି ଆସ୍ଲୁ। ଇଆଡ଼େ ଗୋଲୁ ବସିଛେ ଖାଇ, ଆଉ କୁନୁ ଏଇଟା ଖାଇକରି ତାର ଅଧା ଅଛେ। ଆଉ ଆମକେ ଭିଡ଼ିଓ କରୁଛେ, ମୁଇଁ ଭିଡ଼ିଓ କରବାଟା ଭୁଲି ଯାଇଥିଲି। ତ ଚାଲୁନ୍, ସାଙ୍ଗମାନଙ୍କର ସାଙ୍ଗେ ବି ଟିକେ ସେୟାର କର୍ମା ବୋଇଲେ ଆଉ ଫେର୍ ଭିଡ଼ିଓ କରୁଛେଁ। ତ ଫ୍ରେଣ୍ଡ ମାନେ, ମୁଇଁ ତ ଖାଇସି ଆଉ ଏନ୍ଜୟ କରସି, ଠିକ୍ ଅଛେ। ଆଜିର ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର କରବେ। ଆଉ ଠିକ୍ ଅଛେ, ଫେର୍ ଗୁଟେ କାଲି ନୂଆ ଭିଡ଼ିଓ ସାଙ୍ଗେ ଦେଖମା। Bye bye.